ନମସ୍କାର, ଜୟ ଜଗନ୍ନାଥ ସାଙ୍ଗମାନେ, ମୋର ଆଉ ଗୁଟେ ଲଙ୍ଗ୍ ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ଏଇଟା ଦେଖ, ଆଜିର ଭିଡ଼ିଓରେ 2 ଦିନର ଭିଡ଼ିଓ ଅଛି, ହାଫ୍ ହାଫ୍ କରି, ତାର୍ ମାନେ। ଆଉ ଆମ ନାସ୍ତାରେ ଗଲା ହେତି, ହେତି ଗଲା ତ, ହେତି ଗଲା, ହଁ। ଆଉ ବାସି ରୁଟି। ହଁ, ଭେରି ଗୁଡ୍। ଆଉ ଗୁଟେ, ଆଉ ଗୁଟେ କେନ୍ କେନ୍ ଅଛେ? ଆନ, ଆଉ ଗୁଟେ କେନ୍ ଅଛେ? ଆଉ ହେଟା ରେଡ୍ କଲର୍ ଆନ୍, ପଛଆଡ଼େ ଅଛେ, ଆନ୍। ତୋର୍ ପଛଆଡ଼େ କେନ୍ଟା ହେଟା ନିସ୍ ରେ। ହଁ। ଆ, ଇଧର ଆ। ଏ ବାବୁ, ପଛଆଡ଼େ ଆନ୍ ତ। ଏ ସୁନା। ଆ। ଆଉ ଚଲ ଯିମା, ଏଇଟା ଆମର୍ 4 ବଜେ ଆଡ଼େ ଶାଗ୍ ତୁଲି। ସେଦିନ ତ ଦେଖିଥିଲେ ସର୍ଟ ଭିଡ଼ିଓରେ, ଆମର୍ ଶାଗ୍ ଟିକେ ହେଇଥିଲାନ। ତ ଇହାଦେ ଟିକେ କଅଁଲି ହେଇଛେ ବେଲେ ଭଲ୍ ଲାଗ୍ବା ବୋଲି ଶାଗ୍ ତୁଲି ଯାଏସୁଁ। ଆଉ ଭିଡ଼ିଓ ଯଦି ଭଲ୍ ଲାଗଲେ ଗୁଟେ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରବାର୍ କେ ନି ଭୁଲବେ। ଆଉ ଏଥର ତ ସେମି ଏକା ନାଇନ, କାଏଁଥି ରାନ୍ଧମୁ ଯେ କିଏ ଜାନେ। ଆମର୍ଟା ସବୁ ଅଛନ୍ ଯେ ମାଖଡ଼ ମାନେ ସବୁ ଖାଇଦେଲେ ଆସିକରି। ନେଇ ବି ଫଲିଥିଲା ଯେ ଫୁଲ୍ ଫୁଟିଥିଲା। ଆଉ କେନ୍ତା ମସ୍ତ ହେଇଛେ। ଏଇଟା ଫାର୍ଷ୍ଟ ଟାଇମ୍, ଇ ବର୍ଷର ଫାର୍ଷ୍ଟ ଟାଇମ୍ କନ୍ଧ୍ରି ଶାଗ୍ ଖାଏମୁ ଆମେ। ଦେଖ କେନ୍ତା ମସ୍ତ ପୁରା କଅଁଲି କଅଁଲି ହେଇଛେ। ଦେଖିଆ ରେ ଏଟା ଶାଗ୍ ଦେଖିଆ। ଏ ତୁଲି। ଏମାନେ ତୁଲୁଥିଲେ ଯେ କିନି, ନି ହଏ ତାଲି ବଇନୁ ନା ରେ। ଗୋରସ୍ ଚା ଖୁରେ ବନେଇକି ରଖି ଦେଇଥିତୁ ନା ରେ। ଯେତେବେଲେ ପିଇତେଲ୍ ଗଲେ ତତେ ତେଲ୍ ଯାଏ। କାଁ କରୁଛୁ? ଦେଖ ତ ଇଆଡ଼େ। ଇଆଡ଼େ ଦେଖ। ପଡଲା। ମା କେ ଦେଖ, ମା କେ ଦେଖ। ପଡଲା, ପଡଲା। ପଡବା, ପଡଲା। ଲଡ ବଡ, ଲଡ ବଡ ହସା ଲାଗୁଛେ ଆରେ। ଖାଲି ହେଇଛେ। ମା ଯେ। ଦେଖ, ଦେଖ, କୁଚି ହେବା କି ନାଇଁ, ଦେଖ, ବୁଦ୍ଧି ଦେଖ। ରାତି ନେବା, ଏଇନା ଘାଉ ହେଇଯିବା, ଘାଉ ହେଇଯିବା, ହଁ। ଭୁଜା। କାଣା ଏଇଟା କହ ତ? ଭୁଜା। କି ଖାଇବ? ତମେ ଖାଇବ କେଁ? ଜୟ ଯବାନ, ଜୟ କିଷାନ। ଜୟ ଯବାନ, ଜୟ କିଷାନ। ତାପରେ ଆଉ ଥରେ। ଯବାନ, ଜୟ କିଷାନ। ଆଉ ଏଇଟା ଦେଖ, ଏଇଟା ହଉଛେ ତ ଆଜିର ଭିଡ଼ିଓ, ଯେନ୍ତା କି ଆମର ଗ୍ୟାସ୍ ଟିକେ ସରିଯାଇଛେ, ତ ଚୁଲିରେ ଆମେ ରାନ୍ଧୁଛୁ ଭାତ, ଭାତ ଛାଣି ଦଉଛେ। ଆଉ ଏଇଟା କାଲିର ଭିଡ଼ିଓ, ଆଜିର ଭିଡ଼ିଓ 2 ଦିନ। ଆଜି ଆମର ନାସ୍ତାରେ ହେଇଥିଲା ପୁରୀ ଆଲୁ କଷା, ବୋଇଲେ ଆଲୁ ଝୋଲ ତରକାରୀ। ଏଇଟା ଚନା ଶାଗ, ସରି, ଗନ୍ଧରି ଶାଗ ରାନ୍ଧମା। ମସ୍ତ ଦିଶୁଛେ। ଆଗରୁ ମୁଇଁ ଗନ୍ଧରି ଶାଗ ନି ଖାଉଥିଲି ଯେ, ତ ଆଗରୁ ଟିକେ କେନ୍ତା ରାନ୍ଧ ଯେ ମତେ ଭଲ୍ ଲାଗେନି। ଏବେ ଯେନ୍ତା କି ସେମି ସୁମା ମିଶାଲେ ବି ତାର୍ ମାନେ ବଡ଼ି ବୁଡ଼ା ଟିକେ ଦେଇଦେଲେ ବେଶୀ ବଢ଼ିଆ ଲାଗ୍ସି, ପୁରା ଲେସୁନ୍‌ରେ ପରଝି ଦେବା ବେଲେ। ଆଉ ଆଜି କାଁ କାଣା ରାନ୍ଧିଛୁଁ ଦେଖ। ଦାଏଲ୍, ପାମ୍ପଡ଼ ଛଣା ହେଇଛେ। ତାର୍ ପରେ ଏଇଟା ତ ମୋର୍ ଛୁଆମାନଙ୍କର୍ ଲାଗି। ଏଇଟା ବାଇଗଣ ଭଜା। ଆଉ ଏଇଟା ଦେଖ ଶାଗ୍ ପୁରା ଟିକେ ନ ହେଲା, କଅଁଲିଟା ନା। ତାର୍ ପରେ ଏଇଟା ହଉଛି ଆମର ଫୁଲକୋବି ତରକାରୀ। ଆଉ ଆଜିର ଭିଡ଼ିଓଟି ଏଇଠି ଏଣ୍ଡ କରୁଛି। ରହିଲି, ନମସ୍କାର, ଜୟ ଜଗନ୍ନାଥ।